ସମସ୍ତଙ୍କୁ ଜୁହାର। ମୁଇଁ ଦେଖ ସରକାର ଆମର ଗାଁ ନ୍ୟୁଜ୍ ଚ୍ୟାନେଲରୁ ମୁଇଁ ଅନିଲ ମୁଗ୍ରୀ। ଆଉ ଏଇଟା ଆମର ଗାଁରେ ମଦ ବିରୋଧରେ ଆନ୍ଦୋଳନ ଚାଲିଛେ। ଆଉ ଗାଁରେ, ଆମର ପୁଇନ୍ତଲା ଗାଁରେ ମଦ ବିକବା ଲାଗି ବନ୍ଦ କରାଯାଉଛେ। ଆଉ ଯେ ବି ମଦ ବିକବା ତାମେ ତାର ଲାଗି ପୋଲିସ ମ୍ୟାନ ରଖା ହେଇଛେ। ଆଉ ଏଇଟା ବର୍ତ୍ତମାନ ଦେଖି ପାରୁଥିବେ, ଆମର ଗାଁର ଏଇଟା ସମସ୍ତେ ବାହାରୁଛେ, ଆମେ ଥାନାକେ ଯିମୁ। ଆଉ ପ୍ରତ୍ୟେକ ଗାଁର ନ୍ୟୁଜ୍ ମାନେ ବାହାରବା, ଆଉ ପ୍ରତ୍ୟେକ ଗାଁରେ ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେ, ନିଜର ଗାଁ ମାନକୁ ମଦ ବିକବାଟା ବନ୍ଦ କରେ କର। ଆଉ ମଦ ଯେମାନେ ପିଉଛନ୍ ମଦ ମାନେ, ସେମାନଙ୍କୁ ବି ବୁଝେଇ ଦଉଛେଁ, ମଦ ଟିକେ କମ୍ ପିଆ ପିଇ କର। ବର୍ତ୍ତମାନ ଦେଖ, ଏଇଟା ଆମର ପଡ଼ାରେ ମଦ ବିରୋଧରେ ଆନ୍ଦୋଳନ ଚାଲିଛେ। ଆଉ ପ୍ରତ୍ୟେକ ଗାଁରେ ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେ, ମଦ ପିଇବାଟା କମ୍ କର। ଆଉ ଦେଖ ସରକାର ଆମ ଗାଁ ନ୍ୟୁଜ୍ ଚ୍ୟାନେଲରୁ ମୁଇଁ ଅନିଲ ମୁଗ୍ରୀ। ଆଉ ବର୍ତ୍ତମାନ ଦେଖୁନ୍, ଏଇଟା ଆମର ଗାଁର ଲୋକ ସମସ୍ତେ ଏଇଟା ର୍ୟାଲି କରୁଛୁ, ମଦର ଅଭିଯାନ। ମଦ ପିଏ ଯିଏ, ମଦ ପିଏ ଯିଏ, ବନ୍ଦ କର, ବନ୍ଦ କର। ବନ୍ଦ କର, ବନ୍ଦ କର, ବନ୍ଦ କର। ମଦ ବିକା ବନ୍ଦ କର। ବନ୍ଦ କର, ବନ୍ଦ କର। ମଦ ବିକା ବନ୍ଦ କର। ଆରେ ମଦ ପିଏ ଯିଏ, ଲଢ଼। ହଁ, ଆଜ୍ଞା, ଆପଣଙ୍କର ନାଁ କାଣା? ଜ୍ୟୋତିଷ କୁମାର ମୁଗ୍ରୀ, ପୁଇନ୍ତଲା ଗ୍ରାମ ଡକ୍ଟର ବି ଆର୍ ଅମ୍ବେଦକର କ୍ଲବର ପ୍ରେସିଡେଣ୍ଟ। ଆର୍ ଆଜି ଯେନ୍ ପୁଇନ୍ତଲା ଥାନାକେ ଆସିଛନ୍, କାଁଥି ଲାଗି ଆଇଛନ୍? ବର୍ତ୍ତମାନ ଗ୍ରାମରେ ବହୁତ ମଦ ପିଇବାର ଲୋକ ବଢ଼ିଗଲେନ। ଆଗରୁ ବହୁତ ଥର ଆମେ ଥାନାକେ ଆସିଛୁଁ, ଥାନାବାଲେ ସେତ୍କି ବଡ଼ ରେସ୍ପନ୍ସ ନାଇଁ କରି। ସେଥିର୍ଲାଗି ଆଜି ଆମର୍ ମା ଭଉଣୀମାନଙ୍କ ସାଙ୍ଗେ ଆସିକରି ଆମେ ଗୁଟେ ଦାବିପତ୍ର ଥାନା ଓଆଇସିଙ୍କୁ ଦେଇଛୁଁ, ଆର୍ ସେ ଆଗାମୀ ଦିନରେ ତାର୍ ଷ୍ଟେପ୍ ନେମୁ ବୋଲିକରି, ପେଟ୍ରୋଲିଂ କରମୁ ବୋଲିକରି ସେ ଆମକେ ଦେଇଛନ୍। ଦେଇଛନ୍। ତ ପେଟ୍ରୋଲିଂ କେଭୁରୁ ଆରମ୍ଭ କରମୁ ବୋଲି କହୁଛନ୍? ଯେହେତୁ ପୁଇନ୍ତଲା ଗାଁରେ ତ ସବୁଆଡ଼େ ଗଞ୍ଜେଇ, ମଦ, ବିଡ଼ି କରେ ସବୁଆଡ଼େ ବିକ୍ରି ଚଲୁଛେ। ମାନେ ବର୍ତ୍ତମାନ ଆଜି ସନ୍ଧ୍ୟା ଠାରୁ ସେମାନେ ପେଟ୍ରୋଲିଂ ଆରମ୍ଭ କରମୁ ବୋଲିକରି ଆମକୁ ପ୍ରତିଶ୍ରୁତି ଦେଇଛନ୍। ଦେଇଛନ୍। ଆଚ୍ଛା ମା, ତୁମର ନାଁ କାଣା? ମୋର୍ ନାଁ କଳ୍ପନା ମୁଗ୍ରୀ। ଆଜ୍ ଯେନ୍ ପୁଇନ୍ତଲା ଥାନାକେ ଆସିଛ, କାଁଥି ଲାଗି ଆସିଛ? ଆମର୍ ଗ୍ରାମରେ, ପୁଇନ୍ତଲା ଗ୍ରାମରେ ମଦ ବିକ୍ରି ବନ୍ଦ ହଉ ବୋଲଛୁଁ, ଗଞ୍ଜେଇ, ହରପର, ସପର, ଜୁଆ, ସଠା ସବୁ ବନ୍ଦ ହଉ ବୋଲିକରି ଆମେ ଆପତ୍ତି କରି ଆଇଛୁଁ ଯେ ସେ ଜିନିଷଟା ଆମର ସେଟାନି ବନ୍ଦ ହଉ, ପୂରଣ ହଉ। ଇଟା ଆଜ୍ ପହଲା କି ଆଗରୁ ବି ଆସିଛ ଥାନାକେ କେବେ? ହଁ, ଆଗେ ବି ଆଇଛୁଁ, ସେଟା ନାଇଁ ହେଲା, ମନା ନାଇଁ ମାନଲେ ଯେନ୍ତା, ଆମେ ଇଟା ଲାଷ୍ଟ ପଏଣ୍ଟ ଇଟା ଆସିଛୁଁ ଆମେ। ଠିକ୍ ଅଛି। ଆଚ୍ଛା ମା, ତୁମର ନାଁ କାଣା? ଶଶୀ ମୁଗ୍ରୀ। ଶଶୀ, ଆଜ୍ ଯେନ୍ ପୁଇନ୍ତଲା ଥାନାକେ ଆସିଛ, କାଁଥି ଲାଗି ଆଇଛ? ମଦ ବିକ୍ରି, ମଦ ନାଇଁ, ଜୁଆ, ମଦ, ସଟା, ହରପଲ, ସପଲ, କିଛି ଆମର୍ ଗାଁନେ ଟ୍ୟାବଲେଟ୍ ଫ୍ୟାବଲେଟ୍ ନୁ କିଛି ଆମର୍ ଗାଁନେ ଗ୍ରହଣ ନାଇଁ କରୁଛନ୍, ନିଶା ଜିନିଷ୍। ବହୁତ ଛୁଆମାନେ, ଛୋଟ ଛୋଟ ଛୁଆମାନେ ବର୍ବାଦ ହେଇଗଲେନ। ଆଜ୍ ଯେନ୍ ପୋଲିସ ଥାନାକେ ଯେନ୍ ଆସିଥିଲେ, ଯେନ୍ ଗୁଟେ ଲେଖିକରି ଯେନ୍ ଦେବାର କଥା, ଯେନ୍ ଆପ୍ଲିକେସନ୍ ଲେଖିକରି ଦେଲା ବେଲେ କାଣା କହେଲେ ପୋଲିସ ବାଲେ? ବନ୍ଦ କରମୁ ବୋଲିଥିଲେ। ବନ୍ଦ କରମୁ ବୋଲି କହେଲେ। ଆଚ୍ଛା ମା, ତୁମର ନାଁ କାଣା? ଦୀପା ମୁଗ୍ରୀ। ଆଜ୍ ଯେନ୍ ପୁଇନ୍ତଲା ଥାନାକେ ଆଇଛ, କାଁଥି ଲାଗି ଆଇଛ? ଆଜି ଏଟା ମଦଟେ ବନ୍ଦ କରବାର ଉଦ୍ଦେଶ୍ୟରେ ଆସିଛୁଁ ଆମେ। ଦୀର୍ଘ ବହୁତ ଦିନ ହେଲାନ ପଡ଼ାରେ ମଦ ବିକା ହଉଛେ। ଆରୁ ବହୁତ ଥର ଥାନାକେ ଆମେ ଲେଡିଜ୍ ମାନେ SHG group ତରଫରୁ ବି ବହୁତ ଥର ଆସି ସାରଲୁନୁ। ସେ ପ୍ରତି ଟିକେ ଧ୍ୟାନ ନାଇଁ ଦିଆ ହଉତେ ଯେ ଏଇଟା ଗୁଟେ ରେଲିଟେ କରାହେଲା। ଆମର ଗୁଟେ ଆମ୍ବେଦକର କ୍ଲବର ପାର୍ଟି ଅଛେ, ତାପରେ ଆମର ପଡ଼ାର ମା ମାନେ ସମସ୍ତେ ମିଶିଛୁ, SHG ଗ୍ରୁପର ସମସ୍ତେ ମିଶିଛୁ। ଆର୍ ଆସିକିନା ଏଇଟା ଥାନାରେ ଆମେ ଗୁଟେ ଆପ୍ଲିକେସନଟେ ଦିଆ ହେଇଛେ, ତାର ମାନେ ରେଲି ତରଫ କରି କରି। ଆରୁ ଯେନ୍ତା କରି ହେଲେ ଟିକେ ଆଜ୍ଞା ମାନେ ଧ୍ୟାନ ଦେବେ, ପୋଲିସ ମାନେ ଧ୍ୟାନ ଦେବେ, ଆମର ପଡ଼ାକେ ଟିକେ ପେଟ୍ରୋଲିଂ କରିକି ଯିବେ, ସେ ଜାଗାକେ ଧ୍ୟାନ ଦେବେ। ଆରୁ ଆମେ ଆସିଛୁଁ ଯେନ୍ କାରଣର ଲାଗି, ଯେନ୍ ଉଦ୍ଦେଶ୍ୟର ଲାଗି, ସେଟା ଟିକେ ଜଲ୍ଦି ଧ୍ୟାନ ଦେବେ ବଲେ ଭଲ୍ ହେବା। ଆଜ୍ଞା ମାନଙ୍କୁ ଟିକେ ରିକ୍ୱେଷ୍ଟ କରି କରି କୁହା ହଉଛେ, ସେ ପ୍ରତି ଜଲ୍ଦି ଟିକେ ଧ୍ୟାନ ଦେବେ। ଆରୁ ଅବହେଳା ଯେତେ କରବେ, ସେ ଆମେ ମାନେ ଆର୍ ଟିକେ ଟିକେ ବଢ଼ତେଲ୍ ଯିବା, ସେ ଜିନିଷଟା ରହେ, ଘଟେନି, ବଢ଼ତେଲ୍ ଯାଉଥିବା। ତ ସେ ଜିନିଷ ପ୍ରତି ଯେତେ ଜଲ୍ଦି ତାମାନେ ଆକ୍ସନ୍ ନେବେ, ସେ ଜିନିଷ ପଡ଼ାରେ ବି ଭଲ୍ ହେଇପାରବା, ଗାଁରେ ବି ଭଲ୍ ହେଇପାରବା। ଆମର୍ ଗାଁଟେ ଭଲ୍ ହେଲା ବେଲେ ଆମେ ପଡ଼ୋଶୀ ଗାଁକେ ବି ଭଲ୍ କରିପାରମା।